ହାଏ, ହେଲୋ, ନମସ୍କାର। ମୁଇଁ ଆପଣଙ୍କର ଦୋସ୍ତ ଜିଗ୍ରି ଷ୍ଟାର ଟେକ୍ ଚାନ୍ସ ସ୍ୱାଗତ କରୁଛେଁ ଜିଗ୍ରି ଷ୍ଟାର ୟୁଟ୍ୟୁବ୍ ଚ୍ୟାନେଲରେ। ଫ୍ରେଣ୍ଡସ୍ ମାନେ, ଫେର୍ ଥରେ ଆସିଯାଇଛେଁ ମୁଇଁ ଗୁଟେ ନୂଆ ସମ୍ବଲପୁରୀ କମେଡି ଅପଡେଟ୍ ନେଇକିରି, ଯେନ୍ ଅପଡେଟ୍ଟା ଆସବାର୍କେ ଯାଉଛେ ସମ୍ବଲପୁରୀ କୁଲକୁଲା ୟୁଟ୍ୟୁବ୍ ଚ୍ୟାନେଲରେ। ଫ୍ରେଣ୍ଡସ୍ ମାନେ, ବହୁତ ଜଲ୍ଦି ଆସବା ଏଇଟା, ଆସନ୍ତା କାଲି ରବିବାର ସନ୍ଧ୍ୟା 5 ବଜେ ରିଲିଜ୍ ହେବାର୍କେ ଯାଉଛେ ଏଇ କମେଡିଟା। କମେଡିର ନାଁ ହେଲା ବଡ଼ସଲା। ହଁ ଫ୍ରେଣ୍ଡସ୍ ମାନେ, କମେଡିର ନାଁ ହେଲା ବଡ଼ସଲା। ଏଥି କାଷ୍ଟ କରିଛନ୍ ମିସ୍ ବବଲି, ପିଣ୍ଟୁ, ସରୋଜ, ମିଥୁନ, ସୁଭାଷ ଆଉ ଅନିଲ। ଆଉ ଇ ଭିଡିଓରେ ଡାଇରେକ୍ଟର, କ୍ୟାମେରାମ୍ୟାନ, ଏଡିଟର ସବୁ ଏଥି କ୍ରେଡିଟ୍ ଯାଉଛେ ଆମର୍ ଅନିଲ ଭାଇ। ଆଉ ସ୍ପେଶାଲ ଥ୍ୟାଙ୍କସରେ ଅଛନ୍ ଆଶିଷ। ଫ୍ରେଣ୍ଡସ୍ ମାନେ, ଇ ଭିଡିଓଟା ଆପଣମାନଙ୍କୁ ବହୁତ ଭଲ୍ ଲାଗ୍ବା ବୋଲି ମୋର୍ ଆଶା। ଆଉ ଇ ଭିଡିଓଟା କାଲ୍ ସକାଲ 5 ବଜେ ରିଲିଜ୍ ହେବା। ତ ଆପଣମାନେ ଜରୁର ଦେଖବେ, ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ, ଆଉ ଭିଡିଓକେ ଲାଷ୍ଟ ତକ୍ ଦେଖବେ। ସରି ଫ୍ରେଣ୍ଡସ୍ ମାନେ, ମୁଇଁ କହେବାର୍କେ ଭୁଲି ଯାଉଥିଲି, ଇ କମେଡିର ଷ୍ଟୋରି ଲେଖିଛନ୍ ଆମର୍ ସୌମ୍ୟରଞ୍ଜନ ତ୍ରିପାଠୀ। ତ ଆସୁନ୍, ଭିଡିଓର ଝଲକ ଟିକେ ଦେଖମା। କଥା ମିଲାଅ। କେନ୍ତା କରି ପଡ଼ିଗଲ ଦାଦା? କେନ୍ତା କରି ପଡ଼ିଗଲ ଦାଦା? ମତେ ତୁଇ ଛାଡ଼ ଦେ ବାବୁ, ଗାଡ଼ିକେ ଟିକେ ଦେଖ ତ, ଗାଡ଼ିରେ କାଣା ହେଇଛେ କାଁ ଦେଖ, ଦେଖ। ତମେ ଏବେ ଗୁଟେ ନା ଦାଦା, ମତେ ମୁଇଁ କେନ୍ତା ଅଛେ କରି ପଚରା ତ, ଗାଡ଼ିର କଥା ପଚରାଉଛ ଯେ। କାଁ କରବୁ ବାବୁ, ମୁଇଁ ଗାଡ଼ିଟା ଜାନିଛୁ, ସେ ସୁଭାଷ ନୁ ପୁରା ମାଗି କରି ଆନିଛେ ବୋ, ମଙ୍ଗନା ଗାଡ଼ି ଏ। ଦେଖ ତ, ଦେଖ ଗାଡ଼ିକେ ଦେଖ।